ମାଡ଼ ରେ, ମାଡ଼, ମାଡ଼, ଥୋ, ଥୋ। ହାଇ କର ଟିକେ, ହାଇ କର। କେତେ ବଡ଼ ମାଛ୍ ଧରଲୁ ନ ଟିକେ କହ? 15 ବଡ଼। କାଁ କାଣା, ଲାଲ କି କାଣା? ଭାକୁର। କେତେ ବଡ଼ ମାଛ୍ ଧରଲୁ ନ? ମୁଇଁ ଧରଲି ନା ଏଟା ପଟେ ରେ। କାଁ ହେଲା, ନବ ଭେଲ ଅଧା କେଜି କେଜି? ଅଧା କେଜକିଆଟା ପଟେ ଦରକାର ଥିଲା। ନାଇଁ, ହେନ୍ତାରେ ନି ଲାଗ୍ବା, 3 ପାତ୍ 200 ଗ୍ରାମ ହେନ୍ତାରେ ଲାଗିଛେ। ତୁଇ ଯେ କେତେ ବଡ଼? ଲାଗିଛେ, ଏଟା ମୁଇଁ 4-5 ବଡ଼ ଧରଲି ନ। ହଁ, ମୁନା ଫୁଲ୍ ହେଲା ଲାଗି ଦିଶୁଛେ। ଆମେ ଠେଲବୁ ବୋଲଛୁ ମାମୁ, ଜାଗା ନି ପାଇବା, କେନ୍ତା କରମୁ? ତୁମେ ମେରା ଗୁଟେ ଧରିଦନ, ଯେନ ଧରଲେ ପିଟବ ନ। ଆମର ଜାଲ ନି, କାଁ କରବୁ ବୁଆ? ତ ଏଇଟା ଆମର ଗାଁର ପାଏନ୍ ବାହାରି ଆଇଲାନ ବହୁତଟେ। ତ ଇଆଡ଼େ ଏଇଟା ଲୋକ୍ ଜାଲ୍ ଖେଲିଛନ୍। କେନ୍ତା ଯିବା, କେତେ ବଡ଼? ତେ ହାଇ କର, ହାଇ କର ଟିକେ। ତ ଇଆଡ଼େ ଜାଲ୍, ମଝା ରୋଡେ ଏଇଟା ଜାଲ୍ ଖେଲା ଯାଏ। ଦେଖ, ଏଇଟା ମଝା ରୋଡେ, ଧଣ୍ଡା ମୁଣ୍ଡା ଯିବାର ରାସ୍ତା, ମଝା ରୋଡ ଅଛେ ଏଇଟା। ତ ଇଆଡ଼େ ଏଟା ସାପଟେ ବାହାରିଛେ ବଡ଼େଟା। ତ ସବେ ଦେଖୁଛନ୍ ଏଇଟା। ଏଇଟା ଆମର ବାବୁ। ବଡ଼େ ସାପଟେ ଇଆଡ଼େ ବାହାରିଛେ, ଦେଖୁଛନ୍ ସବେ। କାଁ ସାପ ବୋ? ନାଗ। ନାଗ ସାପ। ହେଁ, ତୁଇ କାଠି ନି କରବା ଦରକାର ବିନୋଦ। କେତେ ବଡ଼ ମାଛ୍ ଧରଲୁ ନ? କେତେ ବଡ଼ ମାଛ୍ ଧରଲୁ ନ ତୁଇ? ବହୁତ ଦୁଃଖର କଥା ହେ, ଆମର ଗାଁରେ ଯେନ୍ଟା କି ବନ୍ଧ ଫଡ଼େଇ ଦେଇଛେ। ଇଥର ଖରା ମାସରେ ପାଏନ୍ଟା ନି ରହେନ ଲାଗୁଛେ, ବହୁତ ଦୁଃଖର କଥା। ତ ଏଇଟା ଦେଖ, ମଝା ରାସ୍ତାରେ କେନ୍ତା ପାଏନ୍ ଅଛେ, ଗାଡ଼ି ମଟର ଯାଉଛେ ଦେଖ। ତ କାଁ କରମା ଭାଇ, ବହୁତ ଗୁଲଗୁଲା ହେ। ତ ଫାର୍ଷ୍ଟ ଟାଇମ୍ ମୋର୍ ଦାଦି ଦିନୁ ତାମାନେ ଏନ୍ତା ନି ଦେଖିଥି। ତ ମୋର୍ ଦାଦି ମାନେ କହୁଥିଲେ ହେ ଟାଇମ୍ରେ, ତ ଆଜକା ଏନ୍ତା ଏଇଟା ପାଏନ୍ ହଉଛେ। ଦେଖିପାରୁଥିବ ଲୁକ, ଲୁକ। ଲୁକ, ଲୁକ ପୁରା ମାଛ୍ ଧରବାର୍ ଲାଗି ବହୁତ ଲୁକ ଅଛନ୍ ପୁରା ଦେଖ। ପୁରା ରୋଡ ଜାମ୍ ହେଇଯାଇଛନ୍। ତୁମର ପରିଚୟ ଟିକେ ଦିଅ ବୋ।